ତମେ ହଉଛ ମୋର ମଝିଆ ମାଇ। ଆର୍ ତମର ବଡ ମାଇ କେନ୍ଟା, ସାନ ମାଇ କେନ୍ଟା ଗୋ ବାବୁ? ମୋର ବଡ ମାଇ ହଉଛେ କିଏ ବାବୁରେ? ମୋର ବଡ ମାଇ ହଉଛନ୍ତି କଂସ, କଂସଙ୍କର ପତ୍ନୀ ବାବୁରେ। ବୁଝି ପାରୁଛୁ ତ? ଆର୍ ଗୁଟେ ପତ୍ନୀ ହଉଛନ୍ କଂସଙ୍କର, ସେଟା ହଉଛନ୍ ଦୁଇ, ସେମାନେ ହଉଛନ୍ ଲାଷ୍ଟ, ତମେ ହଉଛ ମୋର ମଝିଆ। ହେନ୍ତା କାଏ? ଏ ମତେ କାଏ ହେଲା ଯେ ବୋଲୁଛୁ ନାଇଁ ଗୋ ମଝିଆ ମାଇ? ଏ ମତେ କାଏ ହେଲା ଯେ ବୋଲୁଛୁ ନାଇଁ ଗୋ ମଝିଆ ମାଇ? ଏ ଚାଲ ଚାଲ ଯିମା ଯମୁନାର ପାନି, ଚାଲ ଚାଲ ଯିମା ଯମୁନାର ପାନି। ଆମେ ନାଇଁ ଯାଉଁ ଗୋ ବାବୁ। ଗୀତ ଗାଉଥିବୁ, ସମ୍ବଲପୁରୀ ଭଳିଆ ଲାଗବା, ନାଇଁ କା? ଏସନେ ଖେଲୁଥିମା ସାଢ଼େ ଲୁକ୍ ଲୁକାନି ଗୋ ମଝିଆ ମାଇ। ଏ ମତେ କାଏ ହେଲା ଯେ ବୋଲୁଛୁ ନାଇଁ ଗୋ ଗେହ୍ଲେଇ ରାନୀ? ମୋର ମାଇ ଘରେ ଆର୍ ଆମେ କେନକେ ଯିମୁ ଜାନିଛୁ? ଆମେ କଦମ ତଲକେ ଗଲେ ତୁଇ ଆର୍ ମୋର ମାଉସୀ କେନକେ ଯିମୁ ଜାନିଛୁ? ଫଲସା ତ। ଆଗୋ, ଆମେ କାଁ ହେଲା ଯେ ଯାତୁ ଗୋ? ଆମେ ନାଇଁ ଯାଉଁ। ସେ ଯମୁନା ଘାଟେ କାଁ କର୍ମା? ଏସନେ ଖେଲୁଥିମା ଚାରେ ଲୁକ୍ ଲୁକାନି ଗୋ ମଝିଆ ମାଇ। ଏ ମତେ କାଏ ହେଲା ଯେ ବୋଲୁଛୁ ନାଇଁ ଗୋ ଗେହ୍ଲେଇ ରାନୀ? ବାବୁରେ, ମତେ ମୋର ମାଇ ଘର କେନ୍ ଜିନିଷ ଦେଖିକିରି କେନ୍ତା ଲାଗ୍ସି ଜାନିଛୁ? କେନ୍ତା ଲାଗ୍ସି ଜାନିଛୁ? କେନ୍ତା? ଆଗୋ ଗୁରିଆ, ଗୁରିଆ, ଗୁରିଆ ତୋର ଦୁଇଟା ଗାଲ। ଏ ତୋର ଗାଲକେ ଦେଖି ମୋର ମନ ଗା ସତେ ହେସି ପାଗଲ। ଏ ତୋର ଗାଲକେ ଦେଖି ମୋର ମନ ଗା ସତେ ହେସି ପାଗଲ। ଗୁରିଆ, ଗୁରିଆ, ଗୁରିଆ ତୋର ଦୁଇଟା ଗାଲ। ଏ ତୋର ଗାଲକେ ଦେଖି ମୋର ମନ ଗା ସତେ ହେସି ପାଗଲ। ଏ ତୋର ଗାଲକେ ଦେଖି ମୋର ମନ ଗା ସତେ ହେସି ପାଗଲ। ଚାଲ ଚାଲ ଯିମା ଯମୁନା ପାନି, ଚାଲ ଚାଲ ଯିମା ଯମୁନା ପାନି। ଏସରେ ଖେଲୁଥିମା ଆମେ ଲୁକ୍ ଲୁକାନି ଗୋ ମଝିଆ ମାଇ। ଏ ମତେ କାଏ ହେଲା ଯେ ବୋଲୁଛୁ ନାଇଁ ଗୋ ମଝିଆ ମାଇ? ବାବୁରେ, ଆର୍ ଗୁଟେ ମୋର୍ ମାଇ ଘରକେ କେନ୍ଟା ମାନି ଯାଏସି ଜାନିଛୁ? କେନ୍ଟା ମାନି ଯାଏସି ଜାନିଛୁ? ଆଗୋ ଲହରୀ, ଲହରୀ, ଲହରୀ ତୋର ଝୁଲେର ବେନି। ଏ ତୋର ବେନିକେ ଦେଖି ମୋର୍ ମନ ଗା ସତେ ନେଉଛେ ଟାନି। କାଁ ହେଲା ଯେନ୍ତା ବର୍ଷ ଗୋ? ହଏ, ଏକ ପଡ଼ବା ହେନ୍ତା ନାଇଁ କହବ ଗୋ। ବାବୁରେ, କାଣା ହେଇଛେ ଜାନିଛ? କାଁ ହେଇଛେ? ଆଗୋ ଲହରୀ, ଲହରୀ, ଲହରୀ ତୋର ଝୁଲେର ବେନି। କାଁ ହେଲା? ଏ ତୋର ବେନିକେ ଦେଖି ମୋର୍ ମନ ଗା ସତେ ନେଉଛେ ଟାନି। ଏ ତୋର ବେନିକେ ଦେଖି ମୋର୍ ମନ ଗା ସତେ ନେଉଛେ ଟାନି। ଚାଲ ଚାଲ ଯିମା ଯମୁନାର ପାନି, ଚାଲ ଚାଲ ଯିମା ଯମୁନାର ପାନି। ନାଇଁ ଗୋ ବାବୁ। ତମେ ତୁଇ ଟିକେ ସାଇଡ ହ, ମୋର୍ ମାଇ ଘର ସାଙ୍ଗେ କଥାବାର୍ତ୍ତା। ଏସରେ ଖେଲୁଥିମା ଦୁହେ ଲୁକ୍ ଲୁକାନି ଗୋ ମଝିଆ ମାଇ। ଏ ମତେ କାଏ ହେଲା ଯେ ବୋଲୁଛୁ ନାଇଁ ମୋ ଗେହ୍ଲେଇ ରାନୀ? ବାବୁରେ, ମାଇ ଘରେ ଯେନ୍ତା ଗୁଟେ ପ୍ରଶ୍ନଟେ ପଚରେଇଛାଁ, ଏନେ ଆମେ ଗୁଟେ ପଚରାମା। ଆଗୋ, ଆମକୁ କାଁ ହେଲା ପ୍ରଶ୍ନ ପଚରାବା ଗୋ ବାବୁ? କାଁ ହେଲା ଯେ ନାଇଁ ପଚର? ଆମେ ଭେଲ ଟୁକେଲ ଲୋକଟେ ଚିହ୍ନି ନାଇଁ ପାରନୁ ଯେ କଥାଟେ ପଚରେଇ ଦେନୁ। ହଁ, ହଁ, ହଁ। ଆମର ଘର ଦ୍ୱାରକେ ଆସିକରି ତମେ ପ୍ରଶ୍ନ ପଚରାବ? ଓହୋ, ତମରଟା ଶିରମୁଖ ଆର୍ ଆମରଟା ଥୁତନା।